ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆପଣ ଜାଣିପାରୁଥିବେ, ଆଜି ଆମେ ବନେଇବା ପାଳଙ୍ଗ ଶାଗର ତରକାରୀ। ଦେଖୁଛନ୍, ତାର ଆବଶ୍ୟକ ସାମଗ୍ରୀ ଟିକେ ଦେଖିଦଉନ୍: ବାଇଗଣ, ଟମାଟୋ, ଆଲୁ, ମିର୍ଚା, ତା ସହିତ କିଛି ମସଲା ମସଲି ଯଥା ହଳଦୀ, ମିର୍ଚା ଗୁଣ୍ଡ, ମ୍ୟାଗି ମସଲା। ପ୍ରଥମେ ପାଲଙ୍ଗ ଶାଗକେ ଏନ୍ତା ଛୋଟ ଛୋଟ କରି କାଟି ନେବେ। ଦେଖିବେ ଯେନ୍ତା ଘାସ ଭୁସା କିଛି ନି ଥିବା, ତାକେ ଭଲ୍ ଭାବେ ଛୋଟ ଛୋଟ କରି କାଟି ନେବେ, ଯେନ୍ତା ସିଝେଇଲା ବେଳେ ଅସୁବିଧା ନି ହୁଏ। ତାର୍ ସାଇଡ଼୍ରେ ରଖିଥିବେ ବାଇଗଣ, ପାତଲଘଣ୍ଟା, ଆଲୁ, ଧନିଆ ପତର୍ ଆଉ ମିର୍ଚାକେ ମୁଇଁ ରଖିଛେ, ତାହାକେ ବି ଛୋଟ ଛୋଟ କରି କାଟି ନେଇଯିବେ। ଇଟା ସବୁ କାଟା କୁଟି ସରଲା ପରେ ଆମେ ଦେଖୁନ୍, ପାଲଙ୍ଗ ଶାଗ କଟା ସରଲାନ, ପନିପରିବା ବି କଟା ସରଲାନ। ବର୍ତ୍ତମାନ ଆମେ ଯିମା, ଗ୍ୟାସ୍ ଅନ୍ କର୍ମା। ହେତେ ଗ୍ୟାସ୍ରେ କଢ଼େଇ ବସେଇ ଅଳ୍ପ ମାତ୍ରାରେ ପାଣି ଟିକେ ଦେଇଦେମା। ଦେଖୁନ୍, ପାଣି ଦେଇ ଟିକେ ଗରମ ହେଇ ସାରଲେ ହେଥିରେ ପାଲଙ୍ଗ ଶାଗକେ ଯେନ୍ ରଖିଥିବେ, ତାହାକେ ସିଝେଇବାର୍ ଲାଗି ଟିକେ ଛାଡ଼ିଦେବେ। ଆର୍ ଟିକେ ସିଝିବାର୍ ଲାଗି ତାକେ ପାଲଙ୍ଗ ଶାଗକେ ଦେଖିକରି ଟିକେ ମାତ୍ରାରେ ଲୁନ୍ ଟିକେ ଦେଇଦେବେ, ଯେନ୍ତା ଗ୍ରାଇଣ୍ଡିଙ୍ଗ କଲାବେଳେ ତାର୍ ସ୍ୱାଦ ଟିକେ, ସ୍ୱାଦ ଅନୁପାତରେ ଲୁନ୍ ଦେବେ, ଯେନ୍ତା ସ୍ୱାଦ ଆସିବା। ଦେଖୁନ୍, ମୁଇଁ ଇନ ଟିକେ ଜଷ୍ଟ ଟିକେ ମାତ୍ରାରେ ଲୁନ୍ ଦେଇଛେ। ବା ତାର୍ପରେ ତାକେ ଖାପନି ଦେଇକରି ଖାପି ଦେବେ। 2 ସେକେଣ୍ଡ କଲା ପରେ ଦେଖିବେ, ପାଲଙ୍ଗ ଶାଗ ଟିକେ ସିଝି ସିଝି ଆସ୍ବାନ। ଜହ ନି ସିଝାବେ, ଯେନ୍ତା ରଙ୍ଗ ଫେଡ଼୍ ନି ହେବା। ଟିକେ ଜଷ୍ଟ ସିଝି ଗଲା ପରେ ତାହାକେ ଗୁଟେ ଖାଲି ପାତ୍ରକେ କାଢ଼ିଦେବେ। ଦେଖୁନ୍, ଏଟା ମୁଇଁ ଟିକେ ସିଝି ଆଇଲାନ, ଗ୍ୟାସ୍ ଫ୍ଲେମ୍କେ ସ୍ଲୋ କରି କରି ମୁଇଁ ତାର୍ ପାଲଙ୍ଗ ଶାଗକେ ଅଲଗା ଗୁଟେ ଖୁରିଥି କାଢ଼ି ଦେଇଛେ। ଦେଖୁନ୍, ପାଣି ନି ରଖ୍ବେ ଫ୍ରେଣ୍ଡସ୍, ପାଣିକେ ତରକାରୀ ୟୁଜ୍ କର୍ମା। ଇହାଦେ ଇଟାକେ ଆମେ ଗ୍ରାଇଣ୍ଡିଙ୍ଗ କରବାର୍ ଅଛି, ହେଥିର୍ ଲାଗି ଚେଷ୍ଟା କରବେ ଖାଲି ଶାଗକେ କାଢ଼ବେ ଆର୍ ପାଣିକେ ତରକାରୀ ରଖ୍ବେ। ଇତାର୍ ଟେଷ୍ଟ ବି ଦୁଇ ଗୁଣା ବଢ଼ିଯିବା ଆର୍ ଦେହର୍ ଲାଗି ବି ଉପକାରୀ ହେସି। ପାଲଙ୍ଗ ଶାଗ ଆମର୍ ଆଖିର ଦୃଷ୍ଟି ଶକ୍ତି ବଢ଼ାସି, ତା ସହିତ ଆମର୍ ଦେହର୍ ଲାଗି ବହୁତ ବେନିଫିଟ୍ ଦେସି। ଦେଖୁନ୍, କାଢ଼ି ସାରିଲା ପରେ ତେଲ୍ ଟିକେ ମାତ୍ରାରେ ଦେବେ, ଆରୁ ଯେନ୍ ଆମର୍ ତେଲ୍ ଟିକେ କର୍ ଗରମ ହେଇ ସାରିଲା ପରେ ଆମେ ଯେନ୍ ରଖିଥିଲେ ଆଗରୁ ଆଲୁ ଆଉ ବାଇଗଣକେ କାଟି କରି ତାହାକେ ବି ତରକାରୀଥି ଲଗେଇଦେମା। ଦେଖୁନ୍, ପହିଲା ଆଲୁକେ ଲଗେଇଦେବେ, କାରଣ ଆଲୁ ଟିକେ ସିଝବାକେ ସମୟ ଲାଗ୍ସି। ତାର୍ ପଛେ ପଛେ ଆପଣ ବାଇଗଣକେ ବି ଲଗେଇଦେବେ, ଆରୁ ଉଭୟକେ ଟିକେ ଜଷ୍ଟ 5 ମିନିଟ୍ ଲାଗି ଫ୍ରାଏ କର୍ମା। ଜହ ନି କହଜୁ, ଜଷ୍ଟ ଗୋଲ୍ଡେନ୍ ବ୍ରାଉନ୍ ହେଲା ତକ୍ ଭାଜ୍ମା। ଦେଖୁନ୍, ମୁଇଁ ଦୁଇଟାକେ ଲଗେଇ ସାରିଲିନ। ତାର୍ ପରେ ତେଲ୍ ଟିକେ କର୍ ଗରମ ହେଲା ପରେ ଆମ ଆଲୁ ବାଇଗଣକେ ସାଇଡ଼୍ କରି କରି ଭାଜି ଲାଗ୍ମା। ଦେଖୁନ୍, ଟିକେ ଟିକେ କରି ଭାଜି ଯାଉଛେ। ଆରୁ ଜଷ୍ଟ ଗୋଲ୍ଡେନ୍ ବ୍ରାଉନ୍ ହେଲା ତକ୍ ଭାଜ୍ମା। ଆର୍ ଗୋଲ୍ଡେନ୍ ଭାଜି ହେଇ ସାରିଲା ପରେ ଆମେ ତାହାର୍ ମାତ୍ରାରେ ଆଗରୁ ରେଡ଼ି କରି ରଖିଥିବା ପାଲଙ୍ଗ ଶାଗକେ ହେନୁ ଲଗେଇଦେମା। ଦେଖୁନ୍, ପାଲଙ୍ଗ ଶାଗ, ମିର୍ଚା, ଲେସୁନ୍, ଟମାଟର୍ ସବୁକେ ଲଗେଇ କରି ଆମେ ତାକେ ଗୁଟେ ଫାଇନ୍ ପେଷ୍ଟ ତିଆରି କର୍ମା। ତାର୍ ଆଗରୁ ଚାଲନ୍ ଭଜାରେ ଟିକେ କର୍ ପାଣି ଦେଇଦେମା, ନହେଲେ ପୁଡ଼ି ପୁଡ଼ା ଯିବା। ଦେଖୁନ୍, ବେଶ୍ ଜହ ପାଣି ନି ଦେବେ, ଜଷ୍ଟ ଟିକେ ସିଝବାର୍ ଲାଗି ଯେତ୍କି ଦରକାର୍ ହେତ୍କି ଦେବେ, ଜହ କ୍ୱାଣ୍ଟିଟି ନି କରବେ, କାରଣ ପଛେ ଆଉ ଥରେ ସିଝେବାର୍ ଅଛେ। ଦେଖୁନ୍, ମୁଇଁ ଟିକେ କର୍ ପାଣି ଦେଲି, ଜଷ୍ଟ ହାଫ୍ ଗ୍ଲାସ୍ ବାଗି ପାଣି ଦେବେ। ଆରୁ ତାହାକେ ସିଝେଇ ଭିତରେ ମୁଇଁ ଯାଇକରି ପେଷ୍ଟକେ ବି ରେଡ଼ି କରି କରି ଧରି ଆଇଲିନ। ଦେଖୁନ୍, ଯେତେବେଳେ ପାଲଙ୍ଗ ଶାଗ, ଆମର୍ ଲେସୁନ୍, ମିର୍ଚା ଏସବୁ ବାଟି ଗଲା ପରେ ଏନ୍ତା ଗୁଟେ ଗାଢ଼ା ପେଷ୍ଟ ଦେଖାଯିବା। ଆର୍ ତାର୍ ଭିତରେ ବି ଆମର୍ ଆଲୁ ବି ଟିକେ ଜଷ୍ଟ ସିଝି ଆଇଲାନ। ମୁଇଁ ତାହାକେ ଅଲଗା ଗୁଟେ ଖୁରିଥି କାଢ଼ି ଦଉଛେଁ। ତାପରେ ଇତାର୍ ଲାଗି ଆମେ ତରକାରୀ ଲାଗି ମସଲା ରେଡ଼ି କର୍ମା। ଦେଖୁନ୍, ଆଲୁ ବାଇଗଣକେ ପରଛା କାଢ଼ିଦେବେ, ତାର୍ ପାଣିକେ ବି ଆପଣ ଫିକ୍ବାକେ ଦରକାର୍ ନି, ତାହାକେ ବି ଆପଣ ତରକାରୀରେ ୟୁଜ୍ କରିପାରବେ। ଦେଖୁନ୍, ତେଲ୍ କଢ଼େଇ ବସ୍ମା, ଆରୁ ଆଗରୁ ଆମେ ଆଲୁ ବାଇଗଣକେ ସିଝବାର୍ ଲାଗି ତେଲ୍ ଟିକେ ଦେଇଥିଲେ, ହେଥିର୍ ଲାଗି ଜହ ତେଲ୍ ଦରକାର୍ ନି, ଜଷ୍ଟ ଟିକେ ଯେତ୍କି ଆମେ ପରଝି ପାର୍ମା ସେ ଅନୁପାତେ ଦେମା। ହେଥିରେ ସୋର୍ଷ ଦୁଇଟା ପକେଇଦେମା। ସୋର୍ଷ ଦୁଇଟା ପକେଇ ସାରିଲା ପରେ ଆମେ ଯେନ୍ ଟମାଟୋକେ ଆଗରୁ କାଟି କରି ରଖିଥିଲେ, ତାହାକେ ବି ଲଗେଇଦେମା। ଆରୁ ଟମାଟୋର କଞ୍ଚା ଅଂଶ ମରବାର୍ ଲଗ୍ ତକ୍ ଟିକେ କର୍ ମାତ୍ରାରେ ତାହାକେ ସିଝାମା। ଦେଖୁନ୍, ଡେଣ୍ଡା ଡେଣ୍ଡା ନି ରଖ୍ବେ, ଯେନ୍ତା ମସଲା ସହିତ ମିଶିଯିବା ସେ ହିସାବରେ ଆପଣ ତାହାକେ ଭାଜିବେ। ଦେଖୁନ୍, ମୁଇଁ ଭାଜି ସାରିଲିନ, ଆଉ ଜଷ୍ଟ ପାଣି ଟିକେ ଦେଇଛେ, ଯେନ୍ତା ଟମାଟୋ ସିଝିଯିବା। ତାପରେ ଯେନ୍ ମସଲା ଗୁଣ୍ଡ ମାନେ ମୁଇଁ ରଖିଥିଲି, ତାହାକେ ଲଗେଇଦେଲି ତରକାରୀଥି। ତରକାରୀ ଆପଣ ଯଦି ଚାହିଁବେ, ମୁଁ ଡେସ୍କ୍ରିପସନ୍ ବକ୍ସରେ ମଧ୍ୟ ଆପଣଙ୍କୁ ମସଲାର ରେସିପି ଦେଇ ପାରମି ଲିଙ୍କ୍। ଦେଖୁନ୍, ଏଇଟା ସେ ଭଜଲା ହେଇଗଲା ପରେ ହେଥିରେ ଆପଣ ଯେନ୍ ଆଗରୁ ବାଟି କରି ଫାଇନ୍ ପେଷ୍ଟ କରି ଆମେ ରଖିଥିମା ପାଲଙ୍ଗ ଶାଗକେ, ତାହାକେ ଲଗେଇଦେମା। ଦେଖୁନ୍, ମୁଇଁ ପେଷ୍ଟକେ ଭଲ୍ ଭାବେ ଲଗେଇଲି ନା, ତାହାକେ କଷି ଲାଗବେ। ଆରୁ ଗ୍ରାଇଣ୍ଡରରେ ବି ଟିକେ ଲାଗିଯାଏସି ଫ୍ରେଣ୍ଡ, ତାହାକେ ବି ଫିଙ୍କବା ଦରକାର ନି ପଡ଼େ, କାହିଁକିନା ହେଟା ବି ଦେହର୍ ଲାଗି ଉପକାରୀ ଅଛି। ତାହାକେ ଟିକେ ଜଷ୍ଟ ପାଣି ଦେଇକରି ଗ୍ରାଇଣ୍ଡରକେ ଭଲସେ ଧୁଇକରି ଆମେ ତରକାରୀଥି ଲଗେଇଦେମା। ସେଥି ଆମର୍ ଗ୍ରାଇଣ୍ଡର ଜାର୍ ବି ସଫା ହେବା, ଆରୁ ଆମର୍ ଯେନ୍ ପାଲଙ୍ଗ ଶାଗ୍ ଲାଗି ବଳିଥିବା ପେଷ୍ଟ ବି ତରକାରୀରେ ୟୁଜ୍ ହେଇପାରବା। ଦେଖୁନ୍, ତରକାରୀ ଫୁଟି ଆଇଲାନ, ଆରୁ ହେତେ ଆମେ ଏକ୍ସଟ୍ରା ପାଣି ଦେବାର୍ ଲାଗି କହୁଥିଲି, ଏ ପାଣିକେ ଆମେ ଗ୍ରାଇଣ୍ଡର ଜାର୍କେ ସଫା କରି ପାଣିକେ ହେନୁ ଲଗେଇ ଦେଇ ପାରମା। ଦେଖୁନ୍, ଏଟାକେ ଦେଲା ପରେ ଗୁଟେ ପେଷ୍ଟ ବାଗି ଦିଶୁଛେ କିନି ଫ୍ରେଣ୍ଡ, କିନ୍ତୁ କେହି ନି ଜାନବା, ଛୁଆମାନେ ଜାନି ନି ପାରନ୍ ଯେ ଇଟା ହଉଛେ ପାଲଙ୍ଗ ଶାଗର ପେଷ୍ଟ ବୋଲିକରି। ଦେଖୁନ୍, ପାଲଙ୍ଗ ଶାଗ ଟିକେ ଟିକେ ଫୁଟି ଆଇଲାନ। ତାର୍ ପରେ ଯେନ୍ ଆମେ ଦରଦରା କରି ସିଝେଇଥିଲେ ଆଲୁ ବାଇଗଣକେ, ତାହାକେ ଟିକେ ଲଗେଇଦେମା, ଯେନ୍ତା ଆମର୍ ପେଷ୍ଟ ବି ବହଳିଆ ହେଇପାରିବା, ତାର୍ ସହିତ ଆମର୍ ଆଲୁ ବି ଭଲ୍ ଭାବେ ସିଝି ଦେଇ ପାରବା। ଜହନି ସିଝାବେ, ନହେଲେ ଖରାପ ଲାଗ୍ସି। ଟିକେ ଜଷ୍ଟ ବହଲିଆ ହେଲା ମାତ୍ରରେ ଆମେ ସିଝେଇବା। ଦେଖୁନ୍, ଇଟା ଟିକେ ଫୁଟି ଆଇଲା ପରେ ମୁଇଁ ତାକେ ଖାପନିଟେ ଖାପି ଦଉଛେ ଜଷ୍ଟ 10 ମିନିଟ୍ ଲାଗି। ଖାପନି ଦେଖିଲେ, ଖାପନି ଉଠଲା ପରେ ଦେଖିବେ ଯେନ୍ତା କରି ଆମର୍ ତରକାରୀର ରଙ୍ଗ ଟିକେ ଚେଞ୍ଜ ହେଇଯା। ଦେଖୁନ୍, ମୁଇଁ 10 ମିନିଟ୍ ପରେ ଖୁଲୁଛେ, ତରକାରୀର ରଙ୍ଗ ଚେଞ୍ଜ ହେଇଗଲାନ, ଆରୁ ଆଲୁ ବି ସିଝି ବସଲାନ। ଦେଖୁନ୍, ମୁଇଁ ତ କଢ଼େଇରେ ଚେକ୍ କଲି, ତଥାପି ଆପଣମାନଙ୍କୁ ଜାଣବାର୍ ଲାଗି ମୁଇଁ ଅଲଗା ଗୁଟେ ଜାଗାରେ କାଢ଼ି କରି ଦେଖେଇ ଦଉଛେ। ଦେଖୁନ୍, ଯଦି ଆଲୁ ସିଝି ଯାଇଥିବା ବୋଲେ ଏନ୍ତା ପୋଛା ବିଦରି ଯିବା। ଦେଖୁନ୍, ତଥାପି ଆପଣ ତରକାରୀ ନି ବିଦରାବେ, ଖାଲି ଜାଣବାର୍ ଲାଗି ଆଲୁକେ ରଖ୍ବେ। ଦେଖୁନ୍, ଆଲୁ ବିଦରି ଗଲାନ ବର୍ତ୍ତମାନ, ଆରୁ ଆମର୍ ତରକାରୀ ବି ହେଇଗଲାନ, ବହଲିଆ ହେଇଗଲାନ। ଜଷ୍ଟ ଯେତେ ବହଲିଆ ଦରକାର ନି, ଅଳ୍ପ ରଖିକରି ଗ୍ୟାସ୍ ଫ୍ଲେମ୍କେ ବନ୍ଦ କରିଦେବେ। ଆରୁ ଆମେ ଗାର୍ନିସିଂ ଲାଗି ଆଗରୁ ଯେନ୍ ରଖିଥିଲେ ଧନିଆ ପତରକେ, ତାହାକେ କାଟି କରି ମଧ୍ୟ ଲଗେଇଦେମା, ତାର୍ ବାସ୍ନା ବି ହେବା। ଦେଖୁନ୍, ଆପଣଙ୍କୁ କେନ୍ତା ଲାଗଲା? ଭଲ୍ ଲାଗଲା ନିଶ୍ଚୟ ରେସିପି ବୋଲେ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର୍ ଆଣ୍ଡ ସବସ୍କ୍ରାଇବ୍ କରବେ। ଆଉର୍ ଆପଣ ଚାହିଁଲେ ଇତାକେ ଗରମ ଗରମ ଭାତ କିମ୍ବା ଗରମ ଗରମ ରୁଟି ସହିତ ବି ଏନ୍ଜୟ କରିପାରବେ। ଯଦି ଭଲ୍ ଲାଗିଲେ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରହୁଛି। ଜୟ ଜଗନ୍ନାଥ।